ସହେଲାର ଡେକୋରେସନ୍ ହେଇଗଲାନ ଷ୍ଟାର୍ଟ ଦେଖ। ତ ନୂଆ ଷ୍ଟାଇଲରେ ନୂଆ ଧମାକା ହେଇବା ଭାଇ ଏଥର ପୁରା ସହେଲାର ଯାତ୍ରା। Hey guys, welcome to my new vlog. ତ ଜୟ ମା ସମଲେଇ, କେନ୍ତା ଅଛ ସବେ? ଆଶା କରୁଛେଁ ପୁରା ମସ୍ତ ଥିବ। ଆର୍ ଆମେ ଆଜ୍ ବାହାରି ଯାଉଛୁଁ ସହେଲା ମୋର୍ ଭାଇ ସାଙ୍ଗେ। ଆଉ ଚାଲ, ସହେଲା ଦୁର୍ଗା ପୂଜାର ଡେକୋରେସନ୍ ଷ୍ଟାର୍ଟ କରିନେଲ, କେନ୍ତା କେନ୍ତା ସଜଉଛନ୍, କେନ୍ତା କେନ୍ତା କାଣା କରୁଛନ୍ ସବୁ ଦେଖାମି। ତ ବ୍ଲଗ୍ ମେ ବନି ରହିସ୍ ଆଉ ଆମେ ସହେଲା ଯାଇସ୍। ଠିକ୍ ଅଛେ ଭାଇ, ଚାଲ। ତ ଭାଇ ଲୋକ୍, ଆମେ ଏଟା ପହଞ୍ଚି ଆସ୍ଲୁ ସହେଲା, ଆଉ ସହେଲାର ଡେକୋରେସନ୍ ହେଇଗଲାନ ଷ୍ଟାର୍ଟ ଦେଖ। ଆଜକା ହଉଛେ 24 ତାରିଖ ଆଉ 3 ତାରିଖ ଯାତ୍ରା ଷ୍ଟାର୍ଟ ହେଇଯିବା ଭାଇ। ଆଉ ସଭେ ଆସ୍ବ ଦେଖି, ବହୁତ ମଜା କର୍ମା। ଆଉ ଇଥର ଡେକୋରେସନ୍ ଗୁଟେ ଦୁସରା ଷ୍ଟାଇଲ୍ ରହେବା ଭାଇ। ଆଉ ଆମର୍ ସହେଲାର ପୁରା ସବୁଥର ଅଲଗା ଅଲଗା ଭିନ୍ନ ଭିନ୍ନ ପ୍ରକାରର ବନାସନ୍। ଆଉ ଇଥର ଗୁଟେ ନୂଆ ସିଷ୍ଟମର ନୂଆ ପ୍ରକାରର ଗୁଟେ ହେବା। ଆଉ ସଭେ ଦେଖି ଆସ୍ବ, ବହୁତ ମଜା ମସ୍ତି କର୍ମା। ଆଉ ମୋର୍ ଭାଇ ଦେଖ, ଖରାରେ ଫେବଲେଇ ଗଲାନ ପୁରା। ଆଉ ପାସ୍କେ ଦେଖମା ଆସ କେନ୍ତା କେନ୍ତା ସଜଉଛନ୍ ଯେ। ଆଉ ଭାଇ ଦେଖିପାରୁଥିବ, ଆମର୍ ସହେଲାର ଦୁର୍ଗା ମା ଏଇଟା ବନା ହେଲାନ ଦେଖ। ଆଉ ବନା ହେଇକରି ଶୁଖା ହଉଛେ ଭାଇ ଦେଖ। ପେଣ୍ଡାଲଟା ଏଇଥର ନୂଆ ବନା ହେଇଛେ ଭାଇ ଦେଖ, ପୁରା ଛଅ ଛୁତି ପଡ଼ି ନୂଆ ଅଛି। ଆଉ ମା ଦୁର୍ଗାକେ ଦେଖ ଭାଇ, ଖାଲି ମାଟି ଲିପା ହେଇଛେ ଭାଇ, କିଛି ନାଇଁ ହେବାର୍ ତେଲ୍ ଦେଖ। ଆଉ ଦେଖ ଭାଇ, ଆମର୍ ସହେଲାର ଦୁର୍ଗା ମନ୍ଦିର ଇଟା ଦେଖ, ଏନ୍ତା ହିଁ ଅଛେ ଦେଖ। କିଏ କିଏ ନାଇଁ ଦେଖି ମାନେ ଭଲସେ ଦେଖ ଭାଇ। ହଁ, ପୁରା ମନ୍ଦିର୍ ଗେଲେ ଶାନ୍ତି ଲାଗିଯାଏସି ଭାଇ। ଆଉ ମା ଦୁର୍ଗାକେ ଦର୍ଶନ କର୍ମା ଚାଲ ଇହାଦେ। ଦେଖ ଭାଇ, ମା ଦୁର୍ଗା ଦେଖ, ଦର୍ଶନ କରିନିଅ ଭାଇ ମା ଦୁର୍ଗାକେ। ଆଉ ମନ୍ଦିର ଦେଖ, ଏନ୍ତା ହିଁ ଅଛେ ପୁରା। ଆଉ ମନ୍ଦିର୍ କେ ଆଇଲେ ପୁରା ମସ୍ତ ମସ୍ତ ଲାଗ୍ସି ଭାଇ, ପୁରା ଶାନ୍ତି ଲାଗିଯାଏସି। ଆଉ ଯାତ୍ରାକେ ତ ଏତ୍କି ଦୂର ଆସି ନାଇଁ ପାରବ ଭାଇ, ବହୁତ ଭିଡ଼ ହେସନ୍ ପୁରା। ଏନୁ ପୁରା ଲାଇନ୍ ଲାଗିଛନ୍ ପିଏକ୍ ପୁରା ଭାଇ ସବୁଆଡ଼େ। ଆଉ ଏଇଟା ଦେଖ, ଯାତ୍ରା ଲାଗି ରଙ୍ଗ ରୁଙ୍ଗା ମରାମରି ହେଇଗଲାନ ଦେଖ, ଭାଇ ମାରୁଛନ୍ ଏଇଟା ଦେଖ। ଯାତ୍ରା ଲାଗି ସବୁଆଡ଼େ ଚିକ୍ ଚାକ୍ ଚିକ୍ ଚାକ୍, ନୂଆ ନୂଆ ରଙ୍ଗ ରୁଙ୍ଗା ସବୁଆଡ଼େ ମରାମରି ହେଇଗଲାନ ଭାଇ। ଦେଖ, ସବୁଆଡ଼େ ଚିକ୍ ଚାକ୍ କରୁଥିବା ଦେଖ। ଚାଲ, ଆଗକେ ଆଗକେ କାଣା କାଣା ଦେଖଉଛେଁ ତମକୁ। ଆଉ ଦେଖ ଭାଇ, ଇଟା ସବୁ ସେ ଦୁର୍ଗା ପେଣ୍ଡାଲର ସବୁ ଇଟା ବନା ହେଲା ଦେଖ। ତାର ଗେଟ୍ ଗୁଟା ସବୁ ବନା ହେଇଛି ଦେଖ, ଇଟା ସବୁ କିସମଟା। ବାକି ସବୁ ଇଆଡ଼େ ସିଆଡ଼େ ଥୁଆ ହେଇଗଲେ କିଛି ଜଣା ନାଇଁ କେନ୍ତା କେନ୍ତା। ବାକି ସବୁ ରେଡି ହେଇଗଲାନ ଦେଖ। ଏବେଲେ ସବୁ ବକ୍ସ ରେଡି ହେଇଥିଲା, ବାକି ଇଟା ସବୁ ରେଡି ହେଇଗଲାନ ଦେଖ ଇଟା। ପୁରା ଏଇଥର ନୂଆ ଷ୍ଟାଇଲରେ ନୂଆ ଧମାକା ହେଇବା ଭାଇ ଏଇଥର ପୁରା ସହେଲାର ଯାତ୍ରା। ଦେଖ, ପୁରା ଘର ପେକ୍ ହେଇଯାଇଛେ ପୁରା ସଜାବାର ଖାଲି। ଆଉ ଚାଲ, ବାହାରେ ଯାଉ ଆମେ, ସବୁ ତମକୁ ଦେଖେଇ ନାଇଁ ପାରିଲୁ ଦେଖା ଭାଇ। ଭାଇ ଲୋକ୍, ତମକୁ ମାନକୁ ସବୁ ଦେଖେଇଦେଲି। ଆଉ ଚାଲ, ଆଜ୍ ବାହାରି ଯିମା ଘରକେ, ଆଉ ଫେରି ଯେବେ ଲଗାବାର୍ ଦିନ ହେବା, ହେ ଦିନ ଫେରି ଆମା, ଆଉ ସବୁ ତମକୁ ଭଲସେ ଦେଖାମି। ସବୁ ତ ଦେଖାଲି, ସଜ ପତର ବଢ଼ିଆ ମସ୍ତ ହେଇଯିବେ ସବୁ। ଆଉ ଇ ତ ପୁରା ଧମାକା ହେଇବା ଭାଇ। ଆଉ 3 ତାରିଖ ସବେ ପହଞ୍ଚିବ, ଯାତ୍ରା ଷ୍ଟାର୍ଟ ହେବା 3 ତାରିଖ ନୁ। ଆଉ ଫୁଲ୍ ମଜା ମସ୍ତି ରେସ୍ କର୍ମା ଭାଇ। ଆଉ ଚାଲ ଘରକେ ବାହାରି ଯିମା। ଆଉ ଆମର ଭାଇ ତ ଝୁମରି ପଡ଼ଲା ନା ଭାଇ। ତ ଠିକ୍ ଅଛେ ଭାଇ, ଚାଲ ବାହାରି ଯିମା। ତ ଆଜିର ବ୍ଲଗ୍ଟା ଏତ୍କି ଥିଲା, ଫିର୍ ଗୁଟେ ଏନ୍ତା ନୂଆ ବ୍ଲଗ୍ରେ ଭେଟ୍ ପଡ଼ମା। ଆଉ ଇ ବ୍ଲଗ୍ଟା ଆପଣଙ୍କୁ ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ପିଟି ନେବ। ଆଉ ଆଗକେ ଆଗକେ ଏନ୍ତା ସବୁ ମସ୍ତ ମସ୍ତ ଜିନିଷ୍ ସବୁ ଦୁର୍ଗା ପୂଜାର ଜାଣା ଜାଣା ହେବା ସବୁ ଦେଖାମି। ତ ଠିକ୍ ଅଛେ ଭାଇ, ରହିଲି, ରାଧେ ରାଧେ, ଜୟ ଶ୍ରୀ ରାମ, ଜୟ ମା ସମଲେଇ।